ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜି ଗୁଟେ ଫ୍ରେଶ୍ ନ୍ୟୁ ବ୍ଲଗ୍ ଭିଡ଼ିଓରେ। ଆଜି ହେଇଗଲାନ ବୁଧବାର, ତାରିଖ ହେଇଗଲାନ 19 ତାରିଖ। ଆରୁ ଏଟା ସକାଲୁ ସକାଲୁ ଭିଡ଼ିଓ ଟିକେ ଷ୍ଟାର୍ଟ କରସି ବଏଲେ ଭିଡ଼ିଓ କରୁଛେଁ ନ, ଦେବାର୍ ନି କି କିଛି ନି, ଏଡିଟିଂ କରବାର୍ ନି କିଛି ନି, ଟାଇମ୍ ନି ନ। ଲୋକ୍ ବାକ୍ ସାଙ୍ଗେ କଥାବାର୍ତ୍ତା ମିଲାମିଶା ହେଇକରି ଆର୍ ଏକ୍ସଟ୍ରା ଜାଗା କେନେ ପାଇବ ଯେ ଏଡିଟିଂ କରବ ହେଲେ। ଆରୁ 19 ତାରିଖ, ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଜି ତ ଆମର୍ ନିକେ ଆସ୍ଲା, ମାମୁଁ ଘରେ ମାନେ ଯାଉଛନ୍ ନ, ରହ ବଏଲେ ହେଲେ ନାଇଁ ବୋଲଛନ୍, ବାପା ଏଟା ରହ ଦିନେ ଦୁଇ ଦିନ ବୋଲଛନ୍ ଯେ କାମ୍ କବାର୍ ସବକର୍ ତ ହେନ୍ତା ଜାନିଛନ୍, ଆର୍ କାଣା କହେମି। ଯେଉଁ ହେତୁ ଲାଗି ଭିଡ଼ିଓ ଟିକେ କର୍ମା ବଏଲି। ଏଟା ଉପରକେ ଆସିଥିଲି ଫୋନ୍ ଟିକେ ନେଇ, ବାପାର୍ ଲାଗି ରୁଟି ଟିକେ ହେଟା କରିଦେମା ଯୋଉ ତଲେ। ସବେ ସବକର୍ କାମରେ ଥିଲା ବେଲେ କାମ୍ ଦାମ୍ ଟେ ନି କଲେ ଭଲ୍ ଲାଗ୍ସି ହେଲେ କେଁ। ଟେମ୍ପୁ ଦେବି ବୋଲେ ଆମେ ଶୁଇଥିନୁ, ତାର୍ ଉଠି ଦେଇ। ବୁଢ଼ା କାଣା ଖାଉଛେ? ବୁଢ଼ା ଦେବୁ ବାବୁ। ଚାଲ, ଚାଲ, ବସ, ଗାଡ଼ି ବସ। କେନ୍ତା ହେଇଛେ, ଇହାଛିନ୍ ସକଲିମା, ତାର୍ ପଛେ ଯିମା ଘରକୁ। ଇ ଗଦି ବାଲେ ମାନେ ନି ନିଅନ ଗଦି ବୋ। ଦିନେକର ଭଡ଼ା ନେବେ କି କାଣା? ଭାତୁନ୍ ବାଢ଼ି ହେଇଛେ ନାଇଁ ବୋ? ଭୁଜି ଥି ଦଉଛେ, ଉଠ ଚାଲ। ଚାଲ, ଚାଲ, ଚାଲ। ଇଟା ବୁଢ଼ା ହେଇଛେ, ଇଟା ରନ୍ଧା ହେଇଛେ ଭାତୁନ୍ ଯେ ବୁଢ଼ା ଆମର ଇଟା ଆଏଲା। ଉପରକେ ଟିକେ ଆର୍ ବୁଢ଼ା ଆମର ନିଏ, ହେଟା ପାଏନ୍ ହେଟା କାଁ କରୁଛେ ହେଟା। ଏ, କେଛୋକେ ଟାମଡ଼ୁ ତ ଏଟା କେଛୋ ପଟେ। ଏଇଟା ଆମର ସେ ବନଜୁଏଁ ଏଇଟା ପାଇଥିଲେ କିନି, ଆନିଥିଲେ, ଇନେ ରଖିଥିଲେ, ବେଲେ ବିହା ସରଲା ପରେ ଫିର୍ ଛାଡ଼ିଦେବେ ଏଇଟାକେ ଆରୁ। କେଛୋ ପଟେ ଥିଲା, କେନେ ଥିଲା ଧନ? ଇନେ? ନେ। ଛେକିଛ? କଥା କେଁ ରେ ବୁଆ ବୁଢ଼ାର। ଚାଲ, ଚାଲ, ଚାଲ। ସେଟା ଏଇଟା ସେଟା ପିନ୍ଧାନିରଟା ବି ଅଛେ, ନି ବାଣ୍ଟିବାର ଦେଲେ ବାଣ୍ଟିବେ। ଏଟା କେତେଟି ଭୁଗା ଟୁପା ଫିର୍ ଗଞ୍ଜ ମାନେ ଫିର୍ ଅଗଲିଛେ, କେତେ ଗଞ୍ଜ ଦେବ ହେଲେ ହେନ୍ତା ବି ତ 20-25ଟା ଗଞ୍ଜ ଦିଆ ହେଇଛେ। ଏଟା ସବ୍ କରିଆ ମାନେ ଏଟା ଆମେ ନେମୁ ନି ନିକେ, ମୋର୍ ମା ନେବୁ ବୋଲଛେ। ଏଟା ମାନେ ଭୁଗା ଫିର୍ ଏତେଟି ରହିଯାଇଛେ। ଆର୍ ଫିର୍ ଆଦେ ଗୁଟେ ଗଞ୍ଜ, ଏଟା ମାନେ ସବୁ ଭୁଗା ମାନେ ଉପର ମାନକୁ ବି ଏଟା ଥୁଆ ହେଇଛେ। କେତେ ଭୁଗା ଖାଲି ଆମର ଗାଁ ଗହଲି ମାନକୁ ନା, ଯେନ୍ତା ଯାଇଥିବ ଲୋକ୍ ହେନ୍ତା ଆଏସନ୍। ଏଇଟା ମାନକୁ ଫିର୍ ଇଆଡ଼େ ଫିର୍ ଅଛେ ତାର୍ ଏଇଟା। ତଲ୍ ଜାଗା ମାନକୁ ଏଇଟା ଯେଇଁ ତେଇଁ ଯିଏ ଯେନେ ଆନଲେ ସେନେ ରଖିଦେଇଛନ୍ ଏନ୍ତା ଆରୁ। ବୁଆ ଖାଲି ଗୁର୍ଦୁ ଲାଗିଛେ। ଫିର୍ ଗୁପଚୁପ୍ ଦୁଇ ପେଟି ଅଗଲି ଥିଲା, ଖାଇକରି ବଏଲେ ଗୁଟେ ପେଟି ବାଣ୍ଟି ଦିଆ ହେଲାନ, ଆର୍ ଗୁଟେ ପେଟି ଏତ୍କି ଅଧା ଅଛେ। ଏଛେନ୍ ଫିର୍ ଖାଏମା ବୋଲୁଛନ୍, ବନଉଛନ୍। କାଁ କାଁ ଯେ। 100ଟା ଭୁଗା ଦେଇକରି ଫିର୍ ଏତ୍କିରେ ଭୁଗା ଟୁପା ଇଟା। ତ। ଆମର୍ ଇଆଡ଼େ ଭୁଗା ନି ବାଣ୍ଟନ୍ ଟୁକେଲ୍ ବିହାତି। ଆମର୍ ଇନେ ସିନା, ନାଇଁ, ଆମର୍ ଇନେ ବାଣ୍ଟିସନ୍ ନା ଗୋ ମା। ଆମର୍ ଘରେ ନାଇଁ ଦେମି କେଁ? ହଏ, ଘରେ ନାଇଁ ଦେବୁ କେଁ? ଘରେ ଦେସନ୍ ନ। ଘରେ ଦେସନ୍ ନା ଗୁଟେ। ଏଟା ଆମର୍ ବଖରି ଯେତେ ଏଇଟା ଲିଆ ପିଠା ବଣ୍ଟା ହଉଛେ ବୋଲ। ଆରୁ ଅଲଗା ଲୋକକେ ଲିଆ ଖୁରେ ପିଠା ମିଠା ଗୁଟେ ଯେନ୍ଟା ହେଲେ ଦେସନ୍। ଲିଆ ପିଠା ବାଣ୍ଟି, ହେଟା ଦେବାରଟା ହେଟା। ତମେ ହେଟା ବାଢ଼ି ଦେଉ ତ, ମୁଇଁ ବାଣ୍ଟି ଦେଇକରି ଆଉଛେଁ। ଚିଟକୁଛେ, ଗୁପଚୁପ୍ ଖାଇମୁ ନା ବାବୁ? ବାଉ, ମସ୍ତ କରି। ଆମର୍ ବାବୁ ପରେ ବଢ଼ିଆ ବନାସି କିନି। ତେତେଲ୍ ଝୋଲ୍। ହଏ, ତେତେଲ୍ ଝୋଲ୍ ଇଟା ଫିର୍ ବନା ହେଇଛେ। ଆମେ ବି ଖାଇମୁ। ଏବେ ଭଲ୍ ଲାଗୁଛେ କେଁ ରେ? ହେଁ? ଇଟା ଆମେ ଦୁଇ ଡେଢ଼ ଶାଶ୍ ଭାଇ ବୋହୂ ବାହାରିଲୁଁ ପିଠା ମିଠା ବାଣ୍ଟି, ଆରୁ ଯେନ୍ ପିନ୍ଧାନି ଭୁଗା ଟୁପା ଲିଆ ମିଠା ଯେନ୍ ନି ଥିସି କେଁ ଘରେ, ଇଟା ଆମର୍ ବଖରିରେ ବାଣ୍ଟୁଛୁଁ। ଆର୍ ଦୁଇ ଲୋକ୍ ବାଣ୍ଟିବ ବୋଇଲେ ମଜା ଲାଗ୍ସି ନା। ଫିର୍ ଇଟା ମୁଇଁ ନେଇ ଦଉଛେଁ, ଆର୍ ଦୁଇ ଜଣ ଇଟା ଫିର୍ ଯଉଛୁଁ ମୋର୍ ସେ କାକା ଘର୍ ଗୁଟେକେ। ଆରୁ ହେଟା କହୁଥିଲେ, ସମସ୍ତେ କହୁଥିଲେ, ଖୁଅ ଭୁଗା କାଏଁ ଯେ ଇନ୍ ଦଉଛ, ଇନ୍ ଦଉଛ ବୋଲି, ଟୁକେଲ୍ ବିହାତି କେନ୍ ଦେସନ୍ ବୋଲୁଥିଲେ। ପିଠା ବଣ୍ଟା ଡ୍ୟୁଟି ବୋଲ। ଲିଆ ପିଠା। ଏଟା ଫେର୍ ମୋର୍ ମାଉସୀ ମଉସା ଏଟା ଯାଉଛନ୍, ମୋର୍ ବଡ଼୍ ଭାଇ ନେଇ ଦଉଛେ। ଆର୍ ହେତେବେଲେ ଯେନ୍ ଅଟୋରେ ଗଲେ ନି, ହେଟା ମୋର୍ ମାଉସୀର ବଡ଼୍ ଝିଅ, ମୋର୍ ବହେନ୍, ସେ ଅତାବିରାରେ ବିହା ହେଇଛେ, ସେମାନେ ହେଟା ଗଲେ ସମସ୍ତେ। ଆରୁ ଯେନ୍ କାମ୍ର ଲାଗି ଆଇଥିବ ନା, ସେ କାମ୍ ସରିଗଲେ ସମସ୍ତେ ନ ପଲାବାକେ ଚାହେଁସନ୍। ଆମେ ଫିର୍ ତ ଉପର୍ ବେଲା ସନ୍ଧ୍ୟାରେ ଯିମୁ, ଆମେ ହେଲେ ଆର୍ କେନେ ରହିପାରୁଛୁଁ, କାମ୍ କବାର୍ ତ ହେନ୍ତା ଲାଗିଛେ ନ। ହେ ଆଡୁ, ହେ ଆଡୁ। କେତେ ସୁନ୍ଦର ଆଲୁ କାଟିଛେ ବାବୁ ଇଟା ପରେ, ହଁ। ରଘୁରାଜନ। ହଁ। ଗୁପଚୁପ ଅଛି, ଆଲୁ ବୋଲେ ଖୋଲି ଦେଇ ସକାଳେ ଖାଇଲି, ଭଲ ଲାଗୁଛି। ଏ, ଅଛି ଯେ। ଖାଇବାର ଲୋକ ବହୁତ ଖାଏସନ୍ ବା। ଓ, ରିଷଭ କେତେଟା ଖାଇଲା? 20ଟା ଖାଇଲା ଦିସି। 20ଟା ଖାଇଲି ନ, 18ଟା ହେଇଯା ଦୁଇଟା ଦି ବୋଲତା ହେ। ହଁ, 20ଟା। 18ଟା ହେଇଯା ଦୁଇଟା ଦି ମତେ, ମୁଇଁ ଖାଇଲି କିନି ପାଞ୍ଚ ଛଟା। ମତେ ଦୁଇଟା ଦି 18ଟା ହେଇଯା। ହଁ? ପୁରୀ ମାନେ ତେଲିଆ କରସି। ଇ ଶୁଖା ରହୁଛି। ଶୁଖା ରହୁଛି। ଭଲ ଲାଗୁଛି। ହଁ? ଆଲୁ କେତେ ଆଲୁ ସିଝେଇଥିଲ ଯେ ଇଟା ଏନ୍ତା ହେଲେ। ପରେ ସିଝେଇଥିଲି। ହଁ, ହଁ। ପୁରା ଗାଇରେ ଚାରିଟା କଟା ହେଇଥିଲା। ଜୋର ଭଲ ଲାଗୁଛି। ଇଟା ଆମେ ବାହାରୁଛୁଁ ରେ ବୁଆ, କେତେ ବେଗ୍ ପତର୍ ଯେ କେନ୍ତା କରି ଭରମୁ ଯେ କିଏ ଜାନେ, ମୁଇଁ ବି କିଛି ନି ଜାନବାର୍। ଇନେ ଗଞ୍ଜ ଅଛି କେଞ୍ଜି, ଗଞ୍ଜ ଆର୍ ଭୁଗା, ଗରିଆ, ସବ୍ ଗରିଆ ଇଟା। ତେଲ୍ ଡବା ମାନେ ବଲ, କାଁ କାଁ ମାନେ ଯେ, ଇନେ ମିଠା ପୁଡ଼ା ମାନେ ବି ଅଛି। କେନ୍ତା ବିରି ବଟା କେଁ? ହଁ, ନେମୁନି, କାଁ କରମୁ? ସବ୍ ଗରିଆ ଥି ପାଏନ୍ ପିଇମୁ। ନେ, ନେ। ଆଲୁରେ ଭର୍ତ୍ତାରେ ଆଲୁରେ ମୁନା ଅଛି। ସୁନା ବି ନାଇଁ ରଖି ରଖି କଲା ହେଇଯାଏସି ବୋଲି ମୁଇଁ ଆଜି ଜାନଲି। ଆର୍ ଇ ସୁନାକେ ଟେଷ୍ଟ କଲୁଁ ଯେ ପୁରା ଭଲ୍ ସୁନା ଏ। ଇଟା ରଖି ରଖି ଡବାରେ ବେଶୀ କେମିକାଲ ଲାଗିଛେ ଯେ ଏନ୍ତା ହେଇଛେ। ଗାଡ଼ି ନେ ଅଛି ବୋଲ, ସଭେ ଅଛନ୍ ରେ ବୁଆ। ସିଆଡ଼ୁ ଖୋଲ, ସିଆଡ଼ୁ ଜାଗା ନି ହେ। ଟିକେ ଠିଆ ହେଇଯିବ। କାଣା ଯେ ଦଉଛେ ରାମକେ? ବାଏ ବାଏ। ହେଲା। ଦେଖିଛ କେଁ? ବହୁତ ଭିଡ଼ ଅଛେ ଆଜି ତୁଷରା। ଦେଖୁଛ କେତେ ଭିଡ଼ ଅଛେ ଯେ। ହଁ, ଦେଖ ଯେ। ପଲେଇ ଆଇଲୁ ଆମେ ଆମର୍ ଗାଁକେ। କେନ୍ସି? ନାଇଁ, ନାଇଁ। ଘରକେ ଆର୍ କେତେ ବେଗ୍ ମାନେ ବସ୍ତା, କାଣା ବସ୍ତା ଫିର୍ ସିଆଡ଼େ ଅଛି ତେ। କାଣା କାଣା ଗଞ୍ଜ ଗୁଲା କାଣା ମାନେ ଅଛି ଭିତରେ। ସକାଲୁ ଫାଡ଼ ମାରବା। ଇଟା ହଉଛେ ଗୁରୁବାର ଦିନର୍ ଭିଡିଓ, ଯେନ୍ଟା କି କେତେକା 20 ତାରିଖର ଭିଡିଓ। ଆର୍ ମୁଇଁ ନାଇଁ ଆସୁ, ବୁଧବାର ଦିନ ଆସ୍ଲୁ, ଫିର୍ଲୁ ଆମେ। 17 ତାରିଖ ମୋର୍ ବହେନ୍ର ବିହା ଥିଲା, 18 ରହେଲୁ, ସେନିକେ କୁଠୁଲା ଗନୁ, ଛାଡ଼ି ତାହାକେ ବୁଧବାର ଇନେ ସନ୍ଧ୍ୟାରେ ପଲେଇ ଆସ୍ଲୁ। ଆଉ ଇଟା ଗୁରୁବାର ଦିନର୍ ଭିଡିଓ। ବୁଧବାର ଆସ୍ଲୁ ବେଲେ ସକାଲୁ ଇଟା ମୁଇଁ ଯାଉଛେଁ ବ୍ଲକ୍‌କେ, କାମ୍ ଅଛେ, ଆସୁନ୍ ଆସୁନ୍ କେ ଡ୍ୟୁଟି। ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜି ଗୁଟେ ଫ୍ରେଶ୍ ନୂଆ ବ୍ଲଗ୍ ଭିଡିଓରେ। ଚାଲୁନ୍ ଆଜି ବ୍ଲଗ୍ ଭିଡିଓକେ ଷ୍ଟାର୍ଟ କରିଦେମା ନ। କାଲି ତ ହେଟା ଆସ୍ଲୁ, ରାଏତ୍ ହେଇଗଲା। ଆଜି ଫିର୍ ସକାଲେ ଗଲି ହେଟା ବ୍ଲକ୍‌କେ, କାମ୍ ଟିକେ ଥିଲା, ଭିଡିଓ ଟିକେ ନି କରିପାରିନ କି ମା ଦେଲା, ମା କାଣା କାଣା ଦେଇଛି ସେଟା ମାନେ ଖୁଲି ନି ପାରିନ। ଆରୁ ଆଜି ଚାଲୁନ୍ ଏହାଛେନ୍ ଖୁଲମା, ଦେଖମା କାଣା କାଣା ଦେଇଛେ ଯେ। ଆରୁ ଭିଡିଓରେ କଣ୍ଟିନ୍ୟୁ ରହୁନ୍। ଆଜି ହେଇଗଲାନ କାଏଁ ବାର ଗା, ଗୁରୁବାର, ଆର୍ ତାରିଖ ହଉଛେ 20 ତାରିଖ। ଏଟା ନିନିର ଏକ୍ଜାମ୍ ଥିଲା, ମୋର୍ ତ ରହେବାର୍ ଇଚ୍ଛା ଥିଲା। ତାପରେ ମୋର୍ ଫିର୍ କାମ୍ ପଡ଼ିଗଲା ବ୍ଲକରେ, ଲଖପତି ଦିଦିର ଟ୍ରେନିଂରେ ଫିର୍ ମୋର୍ ସିଗ୍ନେଚର୍ ମାରବାର୍ ଥିଲା। ହେନ୍ତା ହେସି, ଆଗରୁ ଯେ ମୁଇଁ କେତେ କେତେ ଦିନ ରହେଁ, ଗଲେନି ପୁରା। ବାବୁ ଛୋଟ୍ ଥିଲା କିନି ସ୍କୁଲ ନି ଯାଇଥିଲି, ତାର୍ ମାସେ 1.5 ମାସ୍ ଏନ୍ତା ରହେଁ। ଏବେ ଯେ ପୁରା ଦିନେ ବି ରହେବାର୍ ଲାଗି ଟାଇମ୍। କାଣା କାଣା ଦେଇଛେ ଦେଖୁଁ, ବସ୍ତାରେ ବନ୍ଧା ହେଇଛେ, ନି ଖୁଲବାର୍ ତେଲ୍ ଖୁଲୁଁ ଜଲ୍ଦି କରି। ରୁମ୍ ଦେଇଛେ, ପୁରା ଭୁଗାଟେ ଭୁଗେ ପୁରା, ଆଗୋ ଉଫ୍, ଭୁଗାରେ ଭୁଗେ। ତାରପରେ ଭିତରେ କାଣା ଅଛି ବାହାର କରି ହେବା ବୋଇଲେ କର୍ମା, ନି ହେଲେ ତ ନାଇଁ। ଭିତରେ ଥିଲା ହୁରୁମ୍ ଯେ ମୁଇଁ ବାହାର କରିଛେ ଏଇଟା। ଓ ମିଠା ମୁଠି ଦେଇଛେ କାଣା କାଣା ଯେ। ସେ ପିନ୍ଧାନି କରି ଆସଲାର ନାଇଁ କେଁ ସେ। ମିଠା ପିଠା, ଜିଲପି ବି ଆନିଥିଲେ ନା ସେମାନେ, ଲଡୁ, ଲବଙ୍ଗ, ଗଜା। ତାପରେ ହେଟା ଗୁଟେ କାଣା ଯେ, ଆର୍ ଗଞ୍ଜଟେ ଫିର୍ ଏଟା ନୂଆଟା ଦେଇଛେ। ମୁଇଁ ଯେଡ଼େ ଗଞ୍ଜଟେ ନେଇଥିଲି, ତାରନୁ ଡବଲ୍ ବଡ଼ ଅଛେ ଏଇ ଗଞ୍ଜ। ଦେଲା ବେଲେ ଛାଡ଼ସ ଗାଁ ହେଲେ ଧରି ନି ଆଏସ ଯେ ହେଲେ ବୁଆ। ଓ ଏଇନେ ତଲେ ଚୁଡ଼ା ଅଛି, ଚୁଡ଼ା। ବାଣ୍ଟି ଦଉ, ଘରେ ଆମର ଖାଇବାକେ ଦେଇଦଉ ସବକୁ। ଯେଡ଼େ ଗଞ୍ଜ ଆମେ ନେଇଥିନୁ, ତାରନୁ ଡବଲ୍ ବଡ଼ ଗଞ୍ଜ ଆନି ପକେଇଛୁଁ, ଧରିକରି ଆଇଛୁଁ ତାନେ। ଧରିକରି ବୋଇଲେ ମା ଦେଇଛେ ନା, ବହୁତଟେ ଗଞ୍ଜ ପଡ଼ିଥିଲା ବିହାଘରେ। ଏଟା ଦେଇଛେ ସୁପ୍ ଗରିଆ ଦୁଇଟା। ଆମର୍ ଟାଇମ୍ରେ ମୁଠିଆ ଚଲିଥିଲା, ଏନ୍ତା ସୁପ୍ ଗରିଆ କରି କିଛି ନି। ମୋର୍ ମା ଦେଇଛେ ନିନିକେ ପିନ୍ଧବାର୍ ଲାଗି, ମୋର୍ ବହେନ୍ ଯେନ୍ ପିନ୍ଧିଥିଲା କାନର୍ଟା, ରିଙ୍ଗ ଦୁଇଟା। ଯେତ୍କି ଟଙ୍କା ବିହାଘର୍ ଗଲୁଁ, ସେଥିନୁ ଅଧିକା ଟଙ୍କାର ଜିନିଷ୍ ଧରିକରି ପଲେଇ ଆଇଛୁଁ ଭଲିଆ ଲାଗ୍ସି। ରିଙ୍ଗ ଦୁଇଟା, ଏଇଟା ତ 3 ଗ୍ରାମ କି କେତେ ଯେ ଅଛି, ପୁରା ଷ୍ଟ୍ରଙ୍ଗଟା। ଇଏ ତ ପୁରା ନାଇଁ, କେତେ ବର୍ଷ ହେଲା ପୁରା ପିନ୍ଧିଥିଲା, ମେଟ୍ରିକ୍ କେ, ହଁ, ମେଟ୍ରିକ୍ ବେଲୁ ଭଲିଆ ଲାଗୁଛି। +2 ବେଲୁ ବା, +2 ବେଲୁ ପିନ୍ଧିଥିଲା ପୁରା ଏଇଟା। କେତେ ବର୍ଷ ହେଲାନ, କେତେ ଷ୍ଟ୍ରଙ୍ଗ ଅଛି। ନିନିକେ ଏଇଟା ଚେଞ୍ଜ କରିଦେମା କେଁ ବୋଲଛି, ନାଇଁ ବୋଲଛି, ଏଇଟା ଏକା ପିନ୍ଧମି ନା ବୋଲଛି। ଆର୍ ତାହାକେ ଏନ୍ତାରା ମାନେ ଭଲ୍ ଲାଗ୍ସି ନା, ଆର୍ ଛୁଆମାନକୁ ଏନ୍ତାରା ଏକା ଭଲ୍। ତାର୍ କାନର୍ଟା ଯେନ୍ ପୁଡ଼େଇ ହେଲା, ଏଟା ଖୁଲିଦେଲେ ଏଇଟା ପିନ୍ଧମା, ପିନ୍ଧେଇ ଦେମା ତାର୍ ମାନେ। ଫିର୍ ମା ଦେଇଥିଲା ମାଂସ ଟିକେ, ବେଲେ ଝୋଲ କରିବା। ମାଂସ ତ କମ୍, ସେ କଲଜ୍, କଫସ୍, ଖାସଣା ମାନେ ନି ବସନ୍, ତ ହେନ୍ତାଟା ମିକ୍ସିଂଟା। ଏଟା ତୁନ୍ ଫିର୍ ହେଇ ଆସ୍ଲାନ। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ ରହୁଛେଁ। ବାଏ ବାଏ, ଫିର୍ ଗୁଟେ ନୂଆ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼୍ମା।